ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଆଜ୍ ଫେର୍ ଆପଣମାନଙ୍କର ସାମ୍ନାଥି ଆଇଛେଁ କିଛି ନୂଆ କଥା ନେଇକରି, କିଛି ନୂଆ ଖବର ନେଇକରି। ଦର୍ଶକ ବନ୍ଧୁ, ସବୁବେଲେ କହେସିଁ, ଯେନ୍ତାକି ଅନେକ ଗୁଡ଼ିଏ ଖବର ଲୋକ୍ ଜାନିଥିଲେ ବି, ଆମର୍ ମେନ୍ ଷ୍ଟ୍ରିମ୍ ମିଡ଼ିଆ ଜାନିଥିଲେ ବି ଆପଣଙ୍କର ସାମ୍ନାଥି ନେଇକରି ନି ଆସେ ୟା ନେଇକରି ଆସବାର୍ ଲାଗି ସାହସ ନି କରେ। ସେ ସବୁ ଖବର ମୁଇଁ ନେଇକରି ଆପଣଙ୍କର ଲାଗି ନେଇକରି ଆଏସିଁ, କାଏଁଯେ କି ଆପଣ ଜାନବାର୍ ସେ ସବୁ ଖବର ଜରୁରୀ ଆଏ, ଆଉ ଆପଣଙ୍କର ହକ୍ ଆଏ ସତ୍ କଥା ଜାନବାର୍। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆପଣକେ ଦିଶୁଥିବା ମୋର୍ ପଛ୍ ଆଡ଼େ କେନ୍ତା ବାଏଲ୍ ସବୁ ଗଦା ହେଇଛେ, ମାନେ ବିସ୍ତୀର୍ଣ୍ଣ ପୁରା ନଦୀ ବାଗିର୍ ବାଏଲ୍ ଗଦା ହେଇଛେ। ଆପଣ ଭାବୁଥିବେ ଏତ୍କି ବାଏଲ୍ କେନେ ଆସ୍ଲା ଆଉ କେନେ ନଦୀ ଭିତରେ ଯାଇକରି କଥା ହଉଛେ କାଁ ଆମର୍ ସାଙ୍ଗେ? କିନ୍ତୁ ଦର୍ଶକ ବନ୍ଧୁ, ହେନ୍ତା ନୁହେଁ। ଆପଣ ତ ଜାନୁଛନ୍ ଯେ ଏଖେନ୍ ଇ ବାଏଲ୍ ଠିକା ଠୁକି ଯେନ୍ ଦେବାର୍ କଥା ବାଏଲ୍ ଘାଟ, ସେ ସବୁ ନି ହେଇ ଠିକା, ଆଉ ଇଲିଗାଲ ରୂପରେ ବାଏଲ୍ ଏଣେ ତେଣେ ସରକାରୀ ଜାଗାଥି ଗଦା ହଉଛେ, ଆଉ ରାଏତ୍ ବେଲା ବାଏଲ୍ର କାରବାର ହଉଛେ। ଆଘରୁ ବି କହିଛେଁ, ଆଏଜ୍ ବି କହୁଛେଁ। ଆଉ ଆଏଜ୍ ମୁଇଁ ଆପଣକେ ଦେଖଉଛେଁ ବାଏଲ୍ କେନ୍ତା ଗଦା ହେଇଛେ ଆପଣ ସ୍ପୋର୍ଟସ ହଷ୍ଟେଲ ପାଖେ। ମାନେ ଟନ୍ ଟନ୍ ବାଏଲ୍ ଟ୍ରାକ୍ଟରଥି ଆସିକରି ଇନେ ଗଦା ହେଇଛେ, ବିକ୍ରି ଲାଗି ରଖା ହେଇଛେ, ଆଉ ରାଏତ୍ ବେଲା ସେଟା ବିକ୍ରି ଲାଗି ଯାଉଛେ। ଦେଖୁନ୍, ଆପଣକେ ଦେଖେଇ ଦଉଛେ, ଆପଣଙ୍କର ରାଜସ୍ୱ ବିଭାଗ ବି ଜାନିଛେ, କିନ୍ତୁ ସମସ୍ତେ ଆଁଖ୍ ବନ୍ଦ କରିଦେଇଛନ୍। ଆଉ ଇ ଯେନ୍ ବାଏଲ୍ ବିକା ହଉଛେ, ନିଶ୍ଚିତ ଭାବରେ ରାଜସ୍ୱ ବିଭାଗ, ସ୍ଥାନୀୟ ତହସିଲ କାର୍ଯ୍ୟାଳୟର ଲୋକ୍ ବି ନିଶ୍ଚିତ ଭାବରେ ମିଶିଥିବେ। ଏଥିରେ କିଛି ଦୋରାୟ ନିନ ଦର୍ଶକ ବନ୍ଧୁ, ନି ହେଲେ ଏନ୍ତା ଇ ବାଏଲ୍ର କଲା କାରବାର ଚାଲି ନି ପାରତା, ଇ କଲା ବଜାରୀ ଚାଲି ନି ପାରତା। ନିଶ୍ଚିତ ଭାବରେ ବାଏଲ୍ଟା ଜରୁରୀ ଆଏ। ସରକାରୀ ନୀତି, ମାନେ ଭୁଲ ନୀତି ଲାଗି ଇ ପ୍ରକାର ଅବସ୍ଥା ହେଇଛେ। ଆଉ ଇ ବାଏଲ୍ ମାଫିଆ ମାନେ ବାଏଲ୍ ଗଦା କରିକରି ଲୋକମାନକେ ହାଇ ରେଟ୍ରେ ବିକୁଛନ୍। ଲୋକମାନେ ଘର୍ ବନାବାର୍ ଲାଗି ନିଶ୍ଚିତ ଭାବରେ ହାଇ ରେଟ୍ରେ ଘିନୁଛନ୍। ସୁନ୍ଦରଗଡ଼ରେ ଖାଲି ଦୁଇଟା ମାନେ ବାଏଲ୍ ଠିକା, ମାନେ ବାଲି ଉତ୍ସ ଯେନ୍ଟା କି ଠିକାରେ ଚାଲୁଛେ। ଆପଣଙ୍କର ଆମର ଇ ପାଖେ ଦଲଦଲି, ଯେନ୍ଟା କି ଟାଙ୍ଗରପାଲି ତହସିଲ ଅଣ୍ଡରଥି ଆଉଛେ, ଦଲଦଲି ଗାଁ ପାଖେ ଯେନ୍ ବାଏଲ୍ ଘାଟ ଅଛେ ଇବ୍ ନଦୀଥି, ଆଉ ଗୁଟେ ହଉଛେ ଆମର ବାଏଲ୍ ଶଙ୍କରାରେ ଗୁଟେ ଘାଟ ଅଛେ ତେଲିଜୋର, ସେଟା ଦୁଇଟା ଖାଲି ଲିଗାଲ ଉପାୟରେ ଚାଲିଛେ। ବାକି ଦେଖୁନ୍, ଇନେ ଏଖେନ୍ ନଦୀ ତରାଥି ଯେନ୍ତା ମୁଇଁ କହେଲି, ଇ ସେମନା ରୋଡରେ ବାଏଲ୍ ଗଦା ହେଇଛେ, ଏଟା ନଏଦନୁ ଆନିକିରି ଆରାମସେ ଇନେ ବାଏଲ୍ ଗଦଉଛନ୍। ରୋଡର ଦୁହି ତରାରେ ଆପଣ ଟନ୍ ଟନ୍ ବାଏଲ୍ ଦେଖବେ, ମାନେ ଗଦା ହେଇଛେ, ଆଉ ରାଏତ୍ ବେଲା ତାର୍ କାରବାର ହେଉଛେ। ଟ୍ରାକ୍ଟର ଟ୍ରାକ୍ଟର ହେଇକିରି, ମାନେ ଟାଉନ ଭିତରେ ତହସିଲ ଅଫିସ ସାମ୍ନାଥି ସରକାରୀ କର୍ମଚାରୀ ମାନଙ୍କର ସାମ୍ନାଥି। କେନ୍ ସରକାରୀ କର୍ମଚାରୀ? ଯେନ୍ ସରକାରୀ କର୍ମଚାରୀ ମାନେ ଇଟାକେ ଜୁଗବାର କଥା, ସେ ସରକାରୀ କର୍ମଚାରୀ ମାନେ କେନ୍ ଚା ଦୁକାନେ ଚା ପିଇଲା ବେଲେ ବି ଦେଖୁଛନ୍, ବାଏଲ୍ ଯାଉଛେ, କେନୁ ଆଉଛେ, ସମସ୍ତେ ଜାନୁଛନ୍। ଯଦି ମୁଇଁ ଜାନୁଛେଁ, ଆଖର୍ ପାଖର୍ ଲୋକ୍ ଜାନୁଛନ୍, ହେଲେ ସୁନ୍ଦରଗଡ଼ ସଦର ତହସିଲ ନି ଜାନି କାଁ? ଜାନିଛନ୍ ଦର୍ଶକ ବନ୍ଧୁ, ଜିଲ୍ଲାପାଳର ସାମ୍ନାଥି ବି ଯାଉଛେ ବାଏଲ୍, ସମସ୍ତଙ୍କର ସାମ୍ନାଥି ବାଏଲ୍ ଯାଉଛେ, କିନ୍ତୁ ଆଁଖ୍ ବନ୍ଦ କରିଦେଇଛନ୍। କାରଣ କାଣା? କାରଣ ଆପଣ ଜାନିଛନ୍ ଠିକ୍ ଭାବରେ, PCCC table ତଲର କାରବାର ହେଇଛେ କହିକିରି ଏତ୍କି ବାଏଲ୍ ଇନେ ଗଦା ହେଇଛେ। ଆଉ ଯେନ୍ ମାନେ କଲା କାରବାର କରୁଛନ୍ ବାଏଲ୍ର, ମାନେ ଛାତି ଠୁକିକିରି ବାଏଲ୍ ଗଦେଇଛନ୍, କାଏଁଯେ ସେମାନେ ଜାନିଛନ୍ କେହି ତାଙ୍କେ କିଛି ନି କରନ୍, କାଏଁଯେ କି ସେମାନେ ସମସ୍ତଙ୍କେ ତାଙ୍କର ଭାଗ ବାଣ୍ଟି ଦେଇଛନ୍। ଦର୍ଶକ ବନ୍ଧୁ, ମୁଇଁ ତ ସରକାରର ରାଜସ୍ୱ ବଞ୍ଚେଇ କାଜେ ଚାହୁଁଛେଁ। ନିଶ୍ଚିତ ଭାବରେ ରାଜସ୍ୱ ମନ୍ତ୍ରୀ ମାନନୀୟ ସୁରେଶ ପୂଜାରୀ ଅନେକ ଥର ଇନେ ଭିଜିଟ୍ କରୁଛନ୍। ଆମେ ବି ମାନେ ଚାହୁଁଛୁଁ ସରକାରୀ ରାଜସ୍ୱ ସରକାର ନେକେ ଯାଉ ଆଉ ପଇସା ଲୋକମାନଙ୍କର ହିତ୍‌ଥି ଲାଗୁ। କିନ୍ତୁ ଏନ୍ତା ଯଦି ବାଏଲ୍ର କଲାବାଜାରୀ ହେବା, ସେ କୁଇଲା କଲାବଜାରୀ ତ ଛାଡ଼ି ଦିଅ, କୁଇଲା ମାଫିଆ କଥା, ଏଖେନ୍ ବାଏଲ୍ ମାଫିଆ ଦେଖୁନ୍ କେତେ ସକ୍ରିୟ ଅଛନ୍ ସୁନ୍ଦରଗଡ଼ଥି। ସେଟା ବି ସୁନ୍ଦରଗଡ଼ ସଦର ତହସିଲ ୟା ସଦର ସବ୍ ଡିଭିଜନ ଏରିଆ ବି ଯଦି କହେବେ, ତାର ଅତ୍ୟୁକ୍ତି ନି ହୁଏ ଦର୍ଶକ ବନ୍ଧୁ। ଉପଜିଲ୍ଲାପାଳ ବି ଆଁଖ୍ ବନ୍ଦ କରିଦେଇଛନ୍ ମେ ବି, କାଏଁଯେ କି କୁଇଲା ସାଇଡିଂ କେନ୍ତା ଚାଲୁ କହିକିରି ସେ ତତ୍ପର ଥିବେ, ପ୍ରଶାସନ ବି ତତ୍ପର ଅଛେ। କିନ୍ତୁ ପ୍ରଶାସନର ନାକ ତଲେ ଇବ୍ ନଦୀନୁ ହଜାର ହଜାର ଟନ୍ ବାଏଲ୍ ଡେଲି ରାତି ଚୁରି ହଉଛେ। ଆଉ ଇନେ ଟାଉନ୍ ଭିତରେ ସଦର ମହକୁମା ଏରିଆ ଥି ଗଦା ହଉଛେ, ପୌରପାଳିକା ଏରିଆ ଥି ଗଦା ହଉଛେ, କିନ୍ତୁ ସଦର ତହସିଲ ଜାନି ନି ପାରବାର୍ କି ଜାନି କାଜେ, ମାନେ ଜାନିକିରି କାଁଜେ ନି ଜାନଲା ବାଗିର୍ ଆଁଖ୍ ବନ୍ଦ କରିଦେଇଛେ। କାରଣ ଆପଣ ସ୍ପଷ୍ଟ ଭାବରେ ଜାନିଛନ୍ ଦର୍ଶକ। ଭାବୁନ୍ ସୁନ୍ଦରଗଡ଼େ କାଣା ହଉଛେ, ସରକାରୀ ଲୋକ୍ କେନ୍ତା ସବୁଦିନ ଧରା ପଡୁଛନ୍ ଭିଜିଲାନ୍ସ ହାତେ। କାରଣ ଇଟା କୋଟି କୋଟି ଟଙ୍କା ଉପାର୍ଜନ ଅସାଧୁ ଉପାୟରେ କେନ୍ତା କରୁଛନ୍। କେତେବେଲେ କୋଇଲା ମାଫିଆ ତାଙ୍କେ ପଇସା ଦଉଛନ୍, କେତେବେଲେ ବାଏଲ୍ ମାଫିଆ ପଇସା ତାଙ୍କେ ଦଉଛନ୍। ଦର୍ଶକ ବନ୍ଧୁ, ମୁଇଁ ଜାନିଛେଁ ଆପଣକେ ସବୁବେଲେ ମୁଇଁ କାଁଜେ କହେସି, ନିର୍ଭୀକ ଭାବରେ, ନିରପେକ୍ଷ ଭାବରେ ଆପଣଙ୍କନେ ଖବର ପହୁଞ୍ଚବା। ଯେନ୍ତା ମୋର୍ ପର୍ସ ଦି ବାଏଲ୍ ଗଦା ହେଇଛେ, ତାର୍ ବି ଖବର ଆପଣକେ ନେଇକରି ଦଉଛେ। ସମସ୍ତେ ଜାନିଛନ୍, ମେନ୍ ଷ୍ଟ୍ରିମ୍‌ର ମିଡ଼ିଆ ବି ଜାନିଛନ୍ ଯେ କେନ୍ତା ବାଏଲ୍ କାରବାର ହଉଛେ, କିନ୍ତୁ ଆପଣ କାଁଜେ ପଢ଼ି କାଜେ ନି ପାଏବାର୍, ଆପଣ କାଁଜେ ଟିଭି ଚ୍ୟାନେଲ୍ ମାନକେ ଦେଖି କାଜେ ନି ପାଏବାର୍? ଭଲସେ ଆପଣ ଜାନିଛନ୍ ଦର୍ଶକ ବନ୍ଧୁ, ସରକାରୀ ରାଜସ୍ୱ ହାନି ହେଲେ ବି ଆପଣକେ ଖବର କିଏ ଦେବା? ଆପଣକେ ଉଚ୍ଚା ଦର ଥି ବାଏଲ୍ ମିଲଲେ ବି ଆପଣଙ୍କର ଖବର କିଏ ଦେଖାବା? କେହି ନି ଦେଖାନ୍ ଦର୍ଶକ ବନ୍ଧୁ। କିନ୍ତୁ କାରଣ ମୁଇଁ ବତେଇ ଦଉଛେଁ ଯେ ଇ ପ୍ରକାର ଯେନ୍ ଭୁଲ ନୀତି ହେଲା, ଇ ମାଇନର ଯେନ୍ ଖଣି ବିଭାଗ ଥିଲା, ଇ ଯେନ୍ ଖଣି ଅଣ୍ଡର ଥି, ଆମର ତହସିଲ ଅଣ୍ଡର ଥି ବାଏଲ୍, ମୁରୁମ ଫୁରୁମ ସବୁ ଥିଲା, ତାକେ ଖଣି ବିଭାଗକେ ଡାଇରେକ୍ଟ ଟ୍ରାନ୍ସଫର କରି ଦିଆଗଲା। ନୂଆ ସରକାର ହେଲା ବେଲେ ଭୁଲ ନୀତି ହେଲା, ହେଥିର୍ ଲାଗି ଆପଣଙ୍କର ତହସିଲ ବାଲେ ଆଁଖ୍ ବନ୍ଦ କରିଦେଲେ। ଖଣି ବିଭାଗ ନୁ ନିର୍ଦ୍ଦେଶ ଆଇଲେ ଖାଲି ସେମାନେ ଧରବେ। ଏନ୍ତା ଯଦି ଆପଣ ତହସିଲ ନେ ବି ଗଦେଇ ଦଉଛନ୍, ତହସିଲ ଅଫିସ ନେ ବି ବାଏଲ୍ ନେଇକରି ଗଦେଇ ଦଉଛେ କେନ୍ ବାଏଲ୍ ମାଫିଆ, ହେଲେ ବି ତହସିଲଦାର ମେ ବି ଆଁଖ୍ ବନ୍ଦ କରିଦେବେ। କଲେକ୍ଟ୍ରେଟ କ୍ୟାମ୍ପସ ବି ବାଏଲ୍ ଗଦେଇ ଦେଲେ ମେ ବି ଲାଗୁଛେ ଜିଲ୍ଲାପାଳ ଆଉ ଉପଜିଲ୍ଲାପାଳ ଆଉ ଅତିରିକ୍ତ ଜିଲ୍ଲାପାଳ ମାନେ ଆଁଖ୍ ବନ୍ଦ କରିଦେବେ, କାଏଁଯେ କି ସେଟା କାମ ନୁହେଁ ତାଙ୍କର। କିନ୍ତୁ କାମ ତ ତୁମର ଆଏ ରାଜସ୍ୱ ବଞ୍ଚାବାର, ସେଥିର୍ ଲାଗି ମାନେ ଫେଲ୍ ହେଇଛନ୍ ଦର୍ଶକ ବନ୍ଧୁ। ବାକି ଆପଣଙ୍କର ସାମ୍ନାଥି ମୁଇଁ ସତ୍ ଆନିକରି ରଖିଦେଲି। ଆପଣଙ୍କର ଇଚ୍ଛା, ଇ ବାଏଲ୍ ଚୋରି ରୋକବାର୍ ଲାଗି ସରକାର ଉପରେ ଆପଣ ପ୍ରେସର ବନାବେ କି ନି, ଆପଣଙ୍କର ପ୍ରଶାସନିକ ଅଧିକାରୀମାନଙ୍କର ଉପରେ ପ୍ରେସର ବନାବେ କି ନି, ଆପଣ ଜାନବେ। ବାକି ସତ୍ କଥା ଇଟା, ବାଏଲ୍ କେନ୍ତା ଗଦା ହେଇଛେ ଇଲିଗାଲ ଉପାୟରେ, ଆପଣ ନିଜେ ଦେଖୁନ୍। ଯଦି ଭିଡ଼ିଓ ଭଲ୍ ଲାଗୁଛେ ହେଲେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଜଏନ୍ କରୁନ୍, ଆଉ ୟୁଟ୍ୟୁବ୍ ଲିଙ୍କ୍ ହଉ କି ଫେସବୁକ୍ ଲିଙ୍କ୍, ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କ ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ଯଦି ଆପଣ ଚାହୁଁଛନ୍ ମତେ ଆହୁରି ସପୋର୍ଟ କରବେ କହିକି, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ଯେନ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍‌କେ ନିଜେ ସବସ୍କ୍ରାଇବ୍ କରୁନ୍, ଦୁସରାକେ ସବସ୍କ୍ରାଇବ୍ କରିକେ ଯେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।